ହାଇ, ହ୍ୟାଲୋ ଫ୍ରେଣ୍ଡ, ଗୁଡ୍ ଇଭିନିଂ, ନମସ୍କାର। ମୁଇଁ ପିଙ୍କି, ପିଙ୍କି ଅଲ୍ ଟାଇପ୍ ବ୍ଲଗ୍‌କେ ସ୍ୱାଗତ କରୁଛେଁ। ତ ଫ୍ରେଣ୍ଡ, ଆଜି ସୁନ୍ଦର ଇଭିନିଂରେ ସୁନ୍ଦର ବ୍ଲଗ୍ ଆପଣମାନଙ୍କର ଲାଗି ବହୁତ ସାରା ସୁନ୍ଦର ଭିଡ଼ିଓ ନେଇକିରି ଆଜି ଆସିଛି। ତ ଆପଣ ଭିଡ଼ିଓଟା ଦେଖବାର୍ ଲାଗି ବିଲକୁଲ ବି ସ୍କିପ୍ ନାଇଁ କରବେ, ବିଲକୁଲ ବି ନାଇଁ ଭୁଲବେ। ତ ଦେଖବେ, ଆଜି ଆମ ଟିଟଲାଗଡ଼ର ନେଇକା ରାବଣ ପୋଡ଼ି ଦେଖମା। ଆପଣମାନେ ତ ପ୍ରାୟ ମୋର୍ ଯେତେ ବି ଅଛନ୍ ସବସ୍କ୍ରାଇବର, ପ୍ରାୟ 99% ନେଇକା ଟିଟଲାଗଡ଼ର। ତ ଯେନ୍ମାନେ ବାହାରର ନେଇକା ଦେଖବେ ଆଜି। ତ ଏଇଟା ଆମେ ମାଉସୀ ମନ୍ଦିର ଟିକେ ଦର୍ଶନ କରିଦେଲୁ। ଆଉ ଇନୁ କାଣା କି ଭୋଗ ଆମେ ଆଣିକିରି ଆସିଲୁ ଆଜି, ତ ବହୁତ ଭଲ୍ ଲାଗଲା। ତାରପରେ ନାଇଁ ଖାଇନ, ଭୋଗ ଯଦି ଖାଇଦେବ ବୋଲେ ମତେ ନାଇଁ ଫଟକା ଫୁଟକି ଜାଗା ଯଦି ଯିବ ବୋଲେ ଭୋଗ ଭୁଗା ଖାଇ ଦେଇଥିବ କି ବାନ୍ତି ବାନ୍ତି ହେଇଯିବ ବୋଲିକି ନେଇକି ଡିକିରେ ରଖିଦେଇଛୁ। ତ ଘରେ ଗଲେ ସେଟାକେ ଖାଇଦେମା। ଆଉ ଇନ ଯଦି ଖାଇବ ଫେର୍ ହାତ ତ କେନେ ଧୁଇବ, କାଣା କରବ? ତ ଏତେ କିଏ ପେଚେର୍ ପାଚେର୍ ହେଇପାରୁଛେ? ଗାଡ଼ି ଡିକିରେ ଭରିଦେଲେ ଯାଉଛି, ଆମେ ଗଲେ ଘରେ ଖାଇମା ନ ବୋଇଲୁ। ତ ଏଇଟା ନିକେ ମନ୍ଦିର ଟିକେ ଦର୍ଶନ, ମନ୍ଦିର ବୋଲସି ନ, ଟିକେ ଦର୍ଶନ ଏନ କରିଦେଲୁ। ତାପରେ ଏଥର ଚାଲୁ ଆମେ ରାବଣ ପୋଡ଼ି ଦେଖି। ତ ଆପଣମାନେ ବି ଚାଲୁନ୍ ଆମର୍ ସାଙ୍ଗରେ। ତ ମୁଇଁ ଆଜି ଆଉ କିଛି ମ୍ୟୁଟ୍ ଫ୍ୟୁଟ୍ ସାଉଣ୍ଡ ଫାଉଣ୍ଡ ନାଇଁ କରେ। କପିରାଇଟ୍ ଆସିଲେ ଆସୁ, ନାଇଁ ଆସିଲେ ନାଇଁ ଆସୁ, ଲେକିନ୍ ଆଜି ମ୍ୟୁଟ୍ ନାଇଁ କରେ। ଆପଣମାନେ ବି ଢୋ ଢା ଭୋ ଭା ଯାହା ବି ହଉଛେ ସବୁ ଏନ୍ଜୟ କରବେ। ଠିକ୍ ଅଛେ, ଚାଲ ଭିଡ଼ିଓଟା କଣ୍ଟିନ୍ୟୁ କରୁନ୍। ଯଦି କିଛି ଭୁଲ ଭାଲ ହେଇଯାଇଥିବ ବୋଲେ ପ୍ଲିଜ୍ ମାଫ କରିଦେବେ। ଆଉ ରାସ୍ତା ନାଇଁ କାଁ ଏତେ ଭିଡ଼ ଯେ ବାପରେ, ମୋର୍ ତ ହେନ୍ତା ବି ହାତ ପେନ୍ ହଉଛି। ଆଉ ଇନ ନାଇଁ କାଁ ଏତେ ବ୍ରେକ୍ ଫ୍ରେକ୍ ଚିପା ଚୁପି, ଇଟା ନାଇଁ କାଁ ମୁଡ଼ା ମୁଡ଼ି, ମୋର୍ ହାତ ଆଉ ପେନ୍ ହଉଥିଲା। ଲେକିନ୍ କାଁ କର୍ମା, ନାଇଁ ଗଲେ ବି ତ ନାଇଁ ଚଳେ। ଆଉ ମୋର୍ ହଜବେଣ୍ଡ କହୁଥିଲେ ଚାଲି ଚାଲି ଆସ ବୋଲି। ଚାଲି ଚାଲି ମୁଇଁ ଏତ୍କି ଦୂର ଯାଏ ନାଇଁ ବୋଲି, ଚାଲି ଚାଲି ଶାଢ଼ୀ ଗୁଟେ ପିନ୍ଧିକିରି ମୁଇଁ ଚାଲି ବିଲକୁଲ ନାଇଁ ଜାନେ। ତ ହେଥିଲାଗି ମୁଇଁ ନାଇଁ ଜାନେ, ଗାଡ଼ିରେ ଗଲେ ଯିମି, ନାହେଲେ ନାଇଁ ଯିମି। ଗାଡ଼ିକେ ରଖିଦେଲି ପେଟ୍ରୋଲ ଟାଙ୍କି ପାଖେ। ଆଉ ଆଗକେ ନେଇଥିଲେ ବି ହେଇଯିତା, ଲେକିନ୍ ସେ ଯେତେବେଳେ ରାବଣ ପୋଡ଼ି ସରିଯିବା ନାଇଁ କାଁ, ଯେନ୍ ଆସ୍ମୁ ନାଇଁ କାଁ, ତ ଗାଡ଼ି ବାହାର କରବା ଟାଇମ୍ ମୁସ୍କିଲ୍ ହେଇଯିବା। ତ ହେଥିଲାଗି ମୁଇଁ ଟିକେ ଇଆଡ଼େ ରଖିଲି କି ଗାଡ଼ି ଠିକ୍ ଆମେ ଇନୁ ନେଇ ପାରମୁ, ଚଲେଇକିରି ଯାଇ ପାରମୁ। ଆଉ ଯଦି ଇଆଡ଼େ ରଖବ ବୋଲେ ବିଲକୁଲ ଇନୁ ବାହାରବାଟା ମୁସ୍କିଲ୍ ହେଇଯାଏସି। ତ ଠିକ୍ କଲି କି ନାଇଁ ମତେ କମେଣ୍ଟରେ ବତାବେ। ଚାଲ ଠିକ୍ ଅଛି, ଆଉ ଆଗକେ ନାଇଁ କଥାବାର୍ତ୍ତା ହଉନ। ଇନୁ କାଣା କାଣା କିଣମା ବୋଲୁଥିଲୁ, ଲେକିନ୍ କେନ୍ ଆଡ଼େ ବି ଠେଲା ଗୁଟେ ବି ନାଇନ, ଆଇସ୍କ୍ରିମ୍ଟେ ବି କିଣମୁ ବୋଲୁଥିଲୁ, ଆଇସ୍କ୍ରିମ୍ଟେ ବି ନାଇଁ କିଣି ପାରିନ। ହେନ୍ତା ଯାଉନ୍, ଚାଲ, ଆସ୍ଲା ପରେ ଦେଖମା କାଣା କାଣା ଯଦି ଖାନା ପିନା ହାଲୁଆ ବେଲେ କିଣମା ବାହାରେ। ଆରୁ କେତେ ଭିଡ଼ ହେଇଗଲେନ। ଆଉ ପଛେ ଯଦି ଯିମା ବୋଲେ ଲେଟ୍ରେ ଗଲେ ନାଇଁ କାଁ ଆମକୁ ଚେୟାର ନାଇଁ ମିଲେ, ଯେନ୍ଟା କି ଠିଆ ହେଇକରି ଦେଖବାର୍ ଲାଗି ପଡ଼ବା। ତ ନାଇଁ, ହେନ୍ତା ନାଇଁ କରୁ, ଆମେ ଚେୟାରରେ ବସ୍ମା, ଦେଖମା। ଲେଟ୍ ନାଇଁ କର, ଲଗାତେ ଯାଅ। ପଳେଇ ଯାଅ, ଜଲଦି ଯାଅ। ଗ୍ୟାପ୍ ନାଇଁ କର, ଫଟାଫଟ ଲଗାଅ। ହ୍ୟାଲୋ। ବନ୍ଧୁଗଣ, ବର୍ତ୍ତମାନ ଅଧର୍ମ ଉପରେ ଧର୍ମର ଜୟ ଲାଗି ଆମର ପ୍ରିୟ ବଲାଙ୍ଗୀର ପୋଲିସ ସୁପରିନଟେଣ୍ଡେଣ୍ଟ, ଆମର ମୁଖ୍ୟ ଅତିଥି, ମାନ୍ୟବର ମନ୍ତ୍ରୀ ତଥା ସମ୍ମାନୀୟ ଅତିଥିମାନଙ୍କୁ ମୁଇଁ ମଞ୍ଚ ଉପରକେ ପାଛୋଟି ଆଣିବା ପାଇଁ ବିହାନ ସାରା ଅନୁରୋଧ କରୁଛେଁ। ବିହାନ ସାରା ଭାଇମାନଙ୍କୁ ଅନୁରୋଧ କରୁଛେଁ, ଯେନ୍ମାନେ ଅଛନ୍ତି, ସାଇଡ୍ ହେଇଯାଉନ୍। ବର୍ତ୍ତମାନ ରାବଣ ଦହନର ଶେଷ।